ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବାର। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ଗୁରୁବାର, ବାବାଙ୍କର ମାଙ୍କର ବାର। କେନ୍ତା ଦିନ ପଲେଇ ଯାଉଛେ। ଆମର ଆଜି 6 ନମ୍ବର ଦିନ ହେଇଗଲାନ। ଆଉ ଯେନ୍ତା ଖାଉଛୁ ସାଧା, ଏବେ ତେଲ ତ ଖାଇଦୁ ନା, ତେଲ ହଳଦୀ ଖାଇଦୁ ନା ଆମେ। ରନ୍ଧା ବଢ଼ା ଲେକିନ୍ ହେଇ ତେଲ ମସଲା କମ୍ ଦେଇକିରି ରନ୍ଧା ହଉଛେ। ଆଜି ହେବା ବୋଲେ ମୁଇଁ ବନ୍ଧାକୋବିର ରେସିପି ଦେଖାବି। ଏବେ ରନ୍ଧା ହେଇଛେ, କଟା ହେଲାନ, କାଣା କାଣା ହେଟା ବି ଦେଖାବି ଆପଣଙ୍କୁ, କାଣା କାଣା ରନ୍ଧା ହେବା ଯେ। ଆଉ ନହେଲେ ରାନ୍ଧି ସାରିଲେ ଦେଖାବି। ବହୁତ ଗରମ ହଉଛେ ଆଜି ତ, ବହୁତ ଟେମ୍ପରେଚର ଅଛେ, କେତନି କେତେ ଗରମ ଅଛେ, ଯେନ୍ଥିର୍ ଲାଗି କି ସବୁ କାମ କଲା ବେଲକେ ପୁରା ବିତବିତା ଲାଗିଗଲାନ ପୁରା ଆଜି। ସକାଳୁ ଉଠିକିନା ରୁଟି କରି ପକାଲି। ମୁଇଁ ଟିକେ ଆଜି ଡେରିକେ ଉଠଲି, କେ ଜାନି କାଁ ହେଲା, ନିଦ ନାଇଁ ଭାଙ୍ଗଲା, ଇ ବି ମତେ ନାଇଁ ଉଠାଲେ। ଉଠବୁ କେ ଉଠବୁ କହୁଥିଲେ, ଲେକିନ୍ ନାଇଁ ଉଠେଇ, ଶୋଇଥା ଟିକେ ବଏଲେ, ହେଟା ଶୋଇଥିଲି ଡେରିକେ ଟିକେ। ଏକା ସାଙ୍ଗେ ଉଠଲି କାଲି 8 ବଜକେ, ଗାଧି ସାରିଥିଲି ନ ଯେ। ଆଉ ତାରପରେ ହେଟା ସବୁ କାମ ସରଲାନ, ଅଧା ଅଧା ଜଲଖିଆ ଖାଇକିରି ଅଫିସ ଗଲେନ, ଆଉ ବାକି କାମ ଜଲଖିଆ ପରଟା ହିଁ କରାହେଇଛେ, ଜଲଖିଆ ପରଟା ହିଁ କରାହେଇଛେ, ଆଉ ପରଟା ରୁଟି ମିଶେଇକିନା ଭାତ ଆଉ କୁନ୍ଦ୍ରୁ ଥିଲା, କୁନ୍ଦ୍ରୁ ସନ୍ତୁଲା ମୁଇଁ ରେସିପି ଆପଣଙ୍କ ସାଙ୍ଗେ ସେୟାର କରିଥିଲି, ଆପଣମାନେ ଦେଖିଥିବେ, ଜାଣିଥିବେ। କୁନ୍ଦ୍ରୁ ମାଖନ ଚଣା ରେସିପି ସନ୍ତୁଲା କରି ସାରିଲାନ ସ୍ୱାତି। ଆଉ ଭଜା, ଭେଣି ଭଜା କରବା। ଆଉ ତାଙ୍କର ଲାଗି ଭେଣି ଟିକେ ଇଏ କର୍ମା, କାଣା କି ତରକାରୀ ଏନ୍ତା, ଇ ଭଜା ପସନ୍ଦ ନାଇଁ କରବା, ତେଲ ନାଇଁ ଖାଇବାର୍ ତ, ହେଥିର୍ ଲାଗି ବୋଲି। ମୁଇଁ ଅଛେ ରନ୍ଧା ଘରେ, ସ୍ୱାତି ଯାଇଛେ ତଲକେ ପିଆଜ ଆଣି। ଆଉ ଜିତ୍ କାଣା ଖାଇବା ଯେ, ଜିତ୍ ଲାଗି ଟିକେ କାଣା ଲାଗ୍ବା ପିଆଜ ବନାମି ବୋଲି କହୁଥିଲା। ଦେଖୁନ୍ କେତେ ଗରମ ଦେଖୁନ୍। ଫୋନ୍ ଫୋନ୍ ବି କାମ ସାରିଲା, ଭିତରକେ ଯାଇଛେ ବସିଛେ। ମୁଇଁ ଭିତରେ କଥା ନାଇଁ ହେଇ, ମୁଇଁ କଥା ଫେର୍ ସମସ୍ତେ କହେବେ ଭିତରେ ଖାଲି ବସିକି କଥା ହଉଛେ, ବାହାରେ ନାଇଁ ରହବାର୍। ମୁଇଁ ବାହାରେ ହିଁ ଅଛେ ହେତ୍କି ବେଲୁ, ଭିତର ନିହା ଯାଏନ, ଯାଉଛେଁ ଭିତରକେ। ଠିକ୍ ଅଛେ, ମୁଇଁ ଯାଉଛେଁ ଭିତରକେ। ଆଜି ରେସିପି କାଣା କାଣା ଦେଖାମି କାଣା ନାଇଁ, ତାହେଲେ ଭିତରେ ବସୁଛେ, ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଏଟା ହେଲା ଭେଣ୍ଡି ଟମାଟୋ ଝୋଲ୍। ରେସିପି ଦେଖାବି ବୋଲୁଥିଲି, ସ୍ୱାତି ରାନ୍ଧି ସାରି ଦେଇଥିଲା ନ। ଫେର୍ ଆମର୍ ସବକର୍ ଲାଗି ଭେଣ୍ଡି ଭଜା। ଆଉ ଏଟା ସନ୍ତଲା, ଇଏ, ହଁ, କୁନ୍ଦ୍ରୁ ସନ୍ତଲା ହେଟା। ଭାତ ବି ପଖାଳ ବି ସବୁ ହେଇଛେ, ଯେ ଯେନ୍ଟା ଖାଇବା। ଆଇଲି ଭିତରକେ, ଆଉ ଯେନ୍ଟା କି ବାହାରେ ଗରମ ଲାଗୁଥିଲା ବୋଇଲି, ଆଇଲି ନ ଭିତରକେ। ଏଇଟା ଗୁଟେ ସ୍ଲୋ କର, ଗୁଟେ କଲ କି ଦୁଇଟା? ଗୁଟେ ତ? ସ୍ୱାତି ପୁରା ଝାଲ ଝାଲ ହେଇଯାଇଛି। ଦେଖି ତ, ଆରେ, ଆ ଟିକେ ଭେଟି ଦବୁ। କେନ୍ତା ପାଗଲି ନା ଦିଶୁଛେ ଦେଖ। ଭାଗୁଛେ ଏବେ। ଏଇ ଆମର ରନ୍ଧା ସରିଗଲାନ ନା ସତେ? ପାଗଲି ଲେଖା ଦିଶୁଛେ ମୁଇଁ। ଆରେ ତ କହ। ପାଗଲି ମାନଙ୍କର ଲେଖା। ପାଗଲି ଲେଖା ଦିଶୁଛେ ପରେ ଆଜି। ଏନ୍ତା ଗରମ ଯେ ନି କହ ତ। ପୁପୁ ଗଲା ଭିତରକେ, ସେ ଏଟା ଆମେ ଆଇଲୁ, ଟିକେ ଏସି ଚଲାଲୁ, ଭିତରକେ ଆଇଲୁ, ଜଷ୍ଟ ଗରମ ଲାଗୁଛେ ନ। ଫ୍ୟାନ୍ଟା ସ୍ପିଡ୍ ଥିଲା, ସ୍ଲୋ କର ବୋଲି କହିଲି। ଆଉ ମୋଟାପା ନେଇକିନା ବହୁତ ଲୋକ କମେଣ୍ଟ ବୋଲେ ଲେଖୁଛନ୍ ଭଲ ଖରାପ। ମୁଇଁ ବି ମୋର୍ ଆଡ଼ୁ ବହୁତ ଚେଷ୍ଟା କରୁଛେଁ, କିନ୍ତୁ ଥାଇରଏଡ୍ ଟେଷ୍ଟ କାଲି ଯାଇଥିଲୁ ଡକ୍ଟର ପାଖେ, ଯେନ୍ଟା କି ଥାଇରଏଡ୍ ଟିକେ ବଢ଼ିକି ରହୁଛେ। ଥାଇରଏଡ୍ ଲାଗି ଯାହା ଯାହା ମାନବା କଥା, ସୁଗର ଖାଇ ସାରିଲା ପରଟା ବଢ଼ିକି ରହୁଛେ, ଖାଇଲା ଆଗରୁ ତ ଠିକ୍ ଅଛେ, ଖାଇଲା ପରେ ଟିକେ ଡକ୍ଟର କହିଲେ ବଢ଼ିକି ରହୁଛେ, ତା ସାଙ୍ଗେ ସାଙ୍ଗେ ବ୍ଲଡ୍ ବି କମ୍ ଅଛେ ବୋଲି କହିଲେ। ହିମୋଗ୍ଲୋବିନ୍, ବ୍ଲଡ୍ ମାନେ ହିମୋଗ୍ଲୋବିନ୍ ଟିକେ, ହିମୋଗ୍ଲୋବିନ୍ କମ୍ ଅଛେ ବୋଲି କହିଲେ ଡକ୍ଟର। ହିମୋଗ୍ଲୋବିନ୍ କମ୍ ଅଛେ ଆଉ ଟିକେ ଜଗିକି ରହ, ଦି ପାକେ ସବୁ କହିଛନ୍। ଆଉ ପୁନ୍ ପୁନ୍ କେ ତ ପୁରା ଯେନ୍ ବ୍ଲଡ୍ ପ୍ରେସର ତାର ଘାଏ ଘାଏ ବଢ଼ି ଯାଏସି ନା, ତାକେ ବିଲକୁଲ ଟେନସନ୍ ନାଇଁ ନିଅ ବୋଲି କହିଛନ୍। ଟେନସନ୍ ନେଲା ମାତ୍ରେ ତାର ବ୍ଲଡ୍ ପ୍ରେସର ବଢ଼ି ଯାଉଛେ। ତାର ଟେନସନ୍ ରେ ତାର ଛୁଆର ଲାଗି ରଡ଼ାକିଲା କରିଦେବା କି କାଣା କରବା ବୋଲେ ତାର ହେଥିର୍ ଲାଗି ନାଇଁ ଶୁଇଲେ ଅନିଦ୍ରା ଲାଗି ବି ବ୍ଲଡ୍ ପ୍ରେସର ବଢ଼ୁଥିସି, ହେଥିର୍ ଲାଗି ବି ବଢ଼ସି। ହେଥିର୍ ଲାଗି ଡକ୍ଟର ତାକେ ବି ମନା କରିଛନ୍ ସବୁ କରବାର୍ ଲାଗି, ଟେନସନ୍ ନାଇଁ ନେ, ଇଏ ନାଇଁ ନେ ବୋଲି, ନାଇଁ ନିଅ ବୋଲି ଡକ୍ଟର କହିଛନ୍। କାଲି ଯାଇଥିଲୁ, ମାର ରିପୋର୍ଟ ଠିକ୍ ଅଛେ, ଖାଲି ମାର କେତେଟା ମେଡିସିନ୍, ସୁଗର ଟିକେ ବଢ଼ିକି ରହୁଛେ ବୋଇଲେ, ଆଉ ମେଡିସିନ୍ ଇନସୁଲିନ୍ ଯେନ୍ତା ଚାଲୁଛେ ଚାଲୁ ବୋଇଲେ, ଆଉ କାଣା କାଣା କହିଛନ୍ ହେନ୍ତା କେତେଟା ଜିନିଷ। କାଲି ମୋରଟା ଥାଇରଏଡ୍, ପୁନ୍ ପୁନ୍ ର ବି ଥାଇରଏଡ୍ ବାହାରିଗଲା କାଲି। ସାଙ୍ଗେ ସାଙ୍ଗେ ତାର ବି ଥାଇରଏଡ୍ ବାହାରିଗଲା। ରିପୋର୍ଟ ଧରିକି ଯାଇଥିଲା ସନ୍ଧ୍ୟାରେ, ରାତିରେ ଆଇଲା, ଦେଖେ ଦୁଖା କିନା ଏଟା ମେଡିସିନ୍ ସବୁ କିଣା ହେଲାନ, ବ୍ଲଡ୍ ଲାଗି ବି ମେଡିସିନ୍ ଦେଇଛନ୍, ଇ ହିମୋଗ୍ଲୋବିନ୍ ବଢ଼ବାର୍ ଲାଗି। ଆଉ କାଣା କା ଥାଇରଏଡ୍ ଯେନ୍ଟା ଖାଉଥିଲି, ହେଇ ହେତ୍କି ଏମଜି ର ଖାଇବାର୍ ଲାଗି କହିଛନ୍। ସବୁଟା ବେମାରୀ ହେଇଗଲା ଇଆଡ଼େ, ସୁଗର, ବ୍ଲଡ୍ ପ୍ରେସର, ଥାଇରଏଡ୍, ବୋଲେ ଦିହିଟା ସୁଖବା କେନ୍ ଆଡ଼ୁ? ଗୋଟେ ଆଡ଼ୁ ଚେଷ୍ଟା କଲେ ଆଉ ଗୋଟେ, ବୋଲେ ଗୋଟେ ଆଡ଼ୁ ଚେଷ୍ଟା କରୁଛନ୍, ଆଉ ଗୋଟେ ଆଡ଼ୁ ବନ୍ଦ ହେଇଯାଉଛେ। ବୋଲେ କେନ୍ ପରିବା ଖାଇବ? ଥାଇରଏଡ୍ ରେ ବନ୍ଧାକୋବି, ଫୁଲକୋବି, ବହୁତ ଜିନିଷ ମନା ଅଛେ ଖାଇବାର୍ ଲାଗି। ବୋଲେ କାଣା ଖାଇବ? ମୁଇଁ ତ ବାଇଗଣ ନାଇଁ ଖାଏ। ମୁଇଁ, ଆପଣମାନେ ନାଇଁ ଜାଣିଥିବେ ବୋଧେ ବହୁତ ଜଣ, ମୁଇଁ କେବେ ବ୍ଲଗ୍ ରେ ନାଇଁ କହି, ମୁଇଁ ବାଇଗଣ, ମତେ ସାନ ଥିଲା, ବୋଲେ ତରକାରୀ ପତ୍ର ପଡ଼ଲେ ଆଜିକାଲି ଖାଇ ଦଉଛେ, ଲେକିନ୍ ସାନ ଥିଲା ବେଲେ ଝିଅ ବେଲେ କେଭେ ବି ବାଇଗଣରେ କେନ୍ସି ତରକାରୀ ପଡ଼ଲେ ବି ମୁଇଁ ନାଇଁ ଖାଉଥି। ମା ଥିଲେ ମତେ ସବୁବେଲେ ଗାଏଲ୍ ଲାଗେ, ବିହା ହେଲେ କେନ୍ତା କରବୁ, କେନ୍ତା କରବୁ। ଲେକିନ୍ ବିହା ହେଇକି ଆଇଲାକେ ଅଭ୍ୟାସ ହେଲା ଖାଏବାର୍, ଯେନ୍ସି ତରକାରୀ ପତ୍ର ପଡ଼ଲେ ଖାଇଦେସି, କିନ୍ତୁ ଅଲଗେଇ ଦେସି, ସେଟା ଚୁପା ଟିକେ ବାହାରବା ବେଲେ ଅଲଗେଇ ଦେସି। ମା ଘର ଜାନି ନାଇଁ ପାରବା ବୋଲି କାଁ କରେ ମୋର୍ ମା, ବାଇଗଣକେ ଚାଁଛି ଦେବା ଆଉ ଦେଇଦେବା, ଜାନି ନାଇଁ ପାରେ ବୋଲି। ବନ୍ଧାକୋବି ହେଲା, ସେ ମଞ୍ଜି କେଜାନି କାଁ ହେଲା ଯେ ଏଲାର୍ଜି ଏନ୍ତା ଲାଗ୍ସି କି କାଣା ଲାଗ୍ସି, ମୁଇଁ ବାଇଗଣ ମତେ ବିଲକୁଲ ଭଲ୍ ନାଇଁ ଲାଗେ ଖାଏବାର୍ ଲାଗି। ବାକି ଅଲଗା ପରିବା ମାନେ ଖାଏସି। ଆଉ ଖାଏବାର୍ ଥି ଆମର୍ ଘରର୍ ପୁନପୁନ ଆଉ ସ୍ୱାତୀକେ କିହେ ନାଇଁ ପାରନ୍, ଯେନ୍ଟା ଦେଲେ ଦୁଇ ଜଣ ଖାଇଦେସନ୍। ଖାଲି ମୁଇଁ ଟିକେ ଇଟା ନାଇଁ ଖାଏ, ସେଟା ନାଇଁ ଖାଏ ଟିକେ, ଆମର୍ ତିନି ଜଣଙ୍କର ଭିତର କଥା କହୁଛେଁ। ପିଲାମାନଙ୍କର ତ ଛାଡୁନ୍, ଓଃ, ନି କହୁନ୍ ନା, ସବକର୍ ଅଲଗା ଅଲଗା ପସନ୍ଦ ଆଉ ସବକର୍ ଅଲଗା ଅଲଗା ଖାନା। ହେଟା କରି କରି ତ ଖରା ମାସେ ତ, ଶୀତ୍ ମାସେ କିଛି ନାଇଁ ଲାଗେ, ଖରା ମାସେ ବହୁତ ବିତବିତା ଲାଗ୍ସି। ଇଟା କରୁଥ, ସେଟା କରୁଥ, ସେଟା କରୁଥ ବୋଲି। ହେନ୍ତା ହିଁ ଗରମ। ଆଉ ସେଥି ଛୁଆମାନଙ୍କର ଡିମାଣ୍ଡ ନାଇଁ କହୁନ୍ ନା, ବାପ ରେ ବାପ। କାଣା ଖାଇବେ ଆଜି ଛୁଆମାନେ କିଏ, କାଣା ଖାଇବେ ରେ ଆଜି? ଏ ଗୁଟେ ଛତି ଡିମାଣ୍ଡ କରୁଛେ ତ ଗୁଟେ ଆଉ ଗୁଟେ କାଣା ଡିମାଣ୍ଡ କରୁଛେ। 12 ଦିନ ନାଇଁ ଖାଉଁ ଆଇଁଷ ବୋଲି ଏଇଟା ସବୁ ଚାଲିଛେ। ଆଉ ଆମରଟା ରଜ ଭିତରେ ହିଁ ପଡ଼ବା ସବୁ ଜିନିଷ। ରଜ ସରଲା ପରେ ଯାଇକିରି ଆମର ହାଣ୍ଡସରା ଯାହା ହେବା, ଯେନ୍ଟା ବି ହେବା। ଏଥର ହାଣ୍ଡସରାର ମୁଇଁ ସ୍ୱାତୀ ତ କରସି ସକାଲୁ ଉଠିକିନା, ତାକେ ମୁଇଁ କହେବି ସୁଟିଂ କରବା। ଜଣେ ପୂଜା କରସି ବୋଇଲେ ଜଣେ ଇଏ କରସନ୍। ଆଉ ସ୍କୁଲ ତ ଷ୍ଟାର୍ଟ ହେଇଥିବା ନା, ଏବେ ସିନା ସ୍କୁଲ ଛୁଟି ଅଛେ। ପୁନପୁନ ତ ହେନ୍ତା ସ୍କୁଲ ଷ୍ଟାର୍ଟ ହେଇଥିବା, ସକାଳୁ ପଳାବା ଫେର୍। ଦେଖୁଁ କାଣା ହଉଛେ କାଣା ନାଇଁ। ଆଉ ହେବା ବୋଇଲେ ଆଜି କାଣା ରେସିପି କାଣା କର୍ମା, ବନ୍ଧାକୋବି ରାନ୍ଧମା ରାତି ବୋଲି କଥା ହଉଥିଲୁ। ଆଉ ଦେଖାଲି ଆପଣମାନଙ୍କୁ ଯେନ୍ଟା ଯେନ୍ଟା ଜଲ୍ଦି ଜଲ୍ଦି କଟା ବଛା ହେଲା, ଜଲ୍ଦି ଜଲ୍ଦି ରନ୍ଧା ଅଧା ପ୍ରାୟ ସରିଗଲାନ। ଆଉ ଗୁଟେ ଗୁଟେ ଯୋଡ଼େ କାଣା ଭଜା ଭୁଜି କି ବଡ଼ି ବୁଡ଼ା ଟିକେ ଭାଜବା। ବାଲ୍କେ ଟେକି ଦେଇଛେଁ ଦେଖୁନ୍, ଆଉ ଟେକି ଦେଲେ ନା ଭଲ୍ ହଉଛେ। ଗରମ ପିଠିଟା, ଏଇ ବେକଟା ଲଟକି ଯାଏସି ନା, ପୁରା ଗରମ ଥୁ କେନ୍ତା ଲାଗି ଯାଏସି ପୁରା। ଠିକ୍ ଅଛେ, ମତେ ବି ଭଲ୍ ନାଇଁ ଲାଗବାର୍, ମୁଟା ଅଛେ ଯେ ମତେ ହେଲେ ଭଲ୍ ଲାଗୁଛେ କେଁ? ମୋର୍ ଦିହି ବି, ମତେ ବି ସୁସ୍ଥ ନାଇଁ ଲାଗେ, ଭଲ୍ ନାଇଁ ଲାଗେ। ମୋର୍ ବି ଆଣ୍ଠୁ ଜଏଣ୍ଟ ପେନ୍, ସବୁ ପେନ୍ ହଉଛେ। ଥାଇରଏଡ୍ ଥିଲେ ହେଟା ପରେ ପେନ୍ ହେସି, ଆଣ୍ଠୁ ଗଣ୍ଠି ଖାଲି ଅଲଗା କେନ୍ ଥିଲେ। ଥାଇରଏଡ୍ ଟେଷ୍ଟ ବି ମଝି ମଝି କରବା କଥା। ଥାଇରଏଡ୍ ବି ବହୁତ ବଡ଼ ଡେଞ୍ଜର ଜିନିଷ୍ ଏ, ସବୁଟା ଡେଞ୍ଜର। ଗୁଟେ ବେମାରୀ ବାହାରଲା ମାନେ ସବୁ ବେମାରୀ ବାହାରଲା, ସବୁଟା ଡେଞ୍ଜର ଏ। ସବୁବେଲେ ମଝି ମଝିରେ ଚେକ୍ କରଉଥିବାର କଥା, ନେଗ୍ଲେକ୍ଟ ବିଲକୁଲ ନାଇଁ କରବାର କଥା। ଆମେ ମାନେ ଘାଏ ଘାଏ ନେଗ୍ଲେକ୍ଟ କରିଦେସୁଁ, ଯେନ୍ଟା କି ନାଇଁ କରବାର କଥା। ଏ ବୁଆ, ଆଜି ନାନୀ କେତେ ଭାଷଣ ମାରଲେନ ବୋଲୁଥିବେ ସମସ୍ତେ, କାଁ କାଁ କଥା ହଉଛନ୍ ବୋଲୁଥିବେ। ଠିକ୍ ଅଛେ, ମୁଇଁ ଭିତରେ ଆଇଲି, ବସଲି ଆଉ ଶାନ୍ତିରେ ଟିକେ କଥା ହେଲି, ରନ୍ଧା ଘରେ କଥା ହେଲି ଆଉ ପଳେଇ ଆସଲି। ଆଉ ଠିକ୍ ଅଛେ, ପଛେ କାଁ ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ସ୍ୱସ୍ତିଆ। ଚାଲୁନ୍, ଆଜି ଭଲ୍ ରେସିପିଟେ ଦେଖାମା, ଲେକିନ୍ ଏଟା ବହୁତ ପୁରୁଣା ରେସିପି ଏ। ଏଇଟା ଦେଖୁନ୍, କଢ଼େଇ ମୁଇଁ ବସେଇ ଦେଇଛେଁ। ଆଉ ଏଇଟା ଯେନ୍ ମସଲା ମୁଇଁ ୟୁଜ୍ କରୁଛେଁ, ଏଇ ମସଲାଟା ହେଲା ଆଗରୁ ଏକା ବାଟି ବୁଟା କିନା ଫ୍ରିଜ୍ ଥି ରଖା ହେଇଥିଲା, ଯେନ୍ଟାକି ଭାଜି ଭୁଜା କିନା ସାଙ୍ଗେ ସାଙ୍ଗେ କେନ୍ ଜିନିଷଟେ କରବେ ବୋଲେ ସାଙ୍ଗେ ସାଙ୍ଗେ ହେଇପାରସି, ହେଥିର୍ ଲାଗି। ଆଉ ଏଇଟା ମସଲା ତେଲ ସେ ଡାଇରେକ୍ଟ ପକା ହେଲା, ପକାଲା ପରେ ଡାଇରେକ୍ଟ ଭାଜି ଦେବେ ଟିକେ। ଆଉ ଏଇଟା ଛୁଆମାନଙ୍କର ଲାଗି କରାହଉଛେ, ବଡ଼ମାନଙ୍କର ଲାଗି ନୁହେଁ। ଛୁଆମାନେ ଯେ ଯେନ୍ତା ଖାଇବେ, ହେଥିର୍ ଲାଗି ବୋଲି। ଆଉ ତାରପରେ ମସଲା ଭାଜି ହେଇଗଲାନ। ଭଜା ମସଲା ବେଶୀ ଭାଜି ନାଇଁ ଲାଗେ, ଏନ୍ତା ଭାଜିକି ରଖିଥିବେ ବୋଲେ ସାଙ୍ଗେ ସାଙ୍ଗେ କିଛି ଗୋଟେ ଜିନିଷ କରବେଲେ କରବେ। ଏଇଟା ପୁରୁଣା ରେସିପିଟେ ମୋର୍ ପାଖେ ଥିଲା ତ, ବୋଲେ ଦେଇ ନେଇଥି, ଆପଣମାନଙ୍କ ସାଙ୍ଗେ ସେୟାର କରିଦେଇଛେଁ ଏଇଟା ମୁଇଁ। ଆଉ ଏଇଟା ମସଲା ଭାଜି ତ ହେଇଥିଲାନ, ଆଉ ଟିକେ ବାକି ଜଷ୍ଟ ପାଣି ଦେଇକିନା ଭାଜି ଦମା ଏଇଟା। ଆଉ ତାରପରେ ଏଇଟା ମଟର ଯେନ୍, ଏଇଟା ମଟରର ରେସିପି ହେ, ଫ୍ରିଜର ମଟର। ଏବେ ତ ମଟର ନାଇଁ ମିଲବା। ଆଉ ଫ୍ରିଜର ମଟରକେ ଟିକେ ଦେଖୁନ୍, ସିଆଡ଼େ ସିଝା ହେଇଛେ ପାଣିରେ, ଲୁଣ ଟିକେ ହାଲକା ଦେଇକିନା ସିଝେଇ ଦେଇଥିବେ, ଆଉ ଟିକେ ହାଲକା। ଆଉ ଇଆଡ଼େ ଚକଲି ବି କରା ହଉଛେ ଦେଖୁନ୍। ଏଇଟା ହେଲା ଓଟ୍ସ ବୋଲଛେଁ, ଦଲିଆ, ମିକ୍ସ ଦଲିଆର ଚକଲି ଏଇଟା। ମିକ୍ସ ଦଲିଆକେ ବୁତରେଇ ଦିଆହେଲା, ବୁତରେଇକିନା ଏଇଟା ଚକଲି କରା ହଉଛେ ଦୁଇଟା। ଆଉ ଏଇଟା ମସଲା ଭାଜି ହଉଛେ ଦେଖୁନ୍। ଆଉ ତାରପରେ ଏଇଟା ଯେ କସ୍ତୁରୀ ମେଥି ଟିକେ ପକେଇଦେବେ। ଆଉ ତାରପରେ କସ୍ତୁରୀ ମେଥି ପକେଇଦେଲା ପରେ ସେଥିରେ ମ୍ୟାଗି ମସଲା ହଉ କି ଯେନ୍ସି ମସଲା ବି ଆପଣ ୟୁଜ୍ କରିପାରବେ। ଛୁଆ ଟିକେ ମ୍ୟାଗି ମସଲା ଭଲ୍ ପାଏସନ୍ ବୋଲେ ହେଥିଲାଗି ମ୍ୟାଗି ମସଲା ୟୁଜ୍ କଲେ ବାସ୍ନା ଅଲଗା ଦେସି। ଆଉ ତାରପରେ ଏଇଟା ଭଲସେ ମସଲାକେ ଭାଜି ଦେବେ। ଭାଜି ତ ହେଇଛେ, ଦେଖୁନ୍ କେତେଥର ଓହ୍ଲେଇ ହେଇ କଥା ମୁଇଁ କହୁଛେଁ। ଆଉ ତାରପରେ ଗାଈ ଘିଅ ଟିକେ ମୁଇଁ ପକେଇଛେଁ, ବାସ୍ନା ଭଲ୍ ଦେବା ବୋଲି। ଗାଈ ଘିଅ ଟିକେ ଦେଇଦେବେ ସେଥିରେ, ଆଉ ଭଲସେ ତାକେ ମିଶେଇ ଦେବେ। ମିଶାଲା ପରେ ମଟରକେ ସିଝେଇକିନା ଲୁଣ ଦେଇକିନା ରଖା ହେଇଛେ। ତାରପରେ ଏଇଟା ସିମ୍ରେ ବସିଛେ, ମଟରଟା ସିଝେଇକିରି ଇଣ୍ଡକ୍ସନ୍ ଆଡ଼େ ହେଡ଼େ ବସା ହେଇଛେ ନା, ହେଥିର୍ ଲାଗି। ଦେଖୁନ୍, ସିଝେଇକିରି ଏଇଟା ଡେକ୍ଚିରେ ପାଣି କାଢ଼ିକିନା ଅଣା ହେଲାନ। ତାପରେ ମଟରକେ ମିଶେଇ ଦେମା ସେଥିରେ। ଆପଣ ଚାହିଁଲେ ନା ଶୁଖା ଶୁଖା ବି କରିପାରବେ, ଢାବା ଷ୍ଟାଇଲ୍ରେ ବି ଏନ୍ତା କରିକି ସାଙ୍ଗେ ସାଙ୍ଗେ ଦେସନ୍ ମସଲା ବଟା ରଖିଥିଲେ। ଆଉ ତାରପରେ ଏଇଟା ମଟର ଦେଇକିନା ସେଟାକେ ଭଲସେ ଘାଣ୍ଟି ଦେବେ। ଆଉ ପାଣି ଯେତେ ଦରକାର ଟିକେ ଟିକେ ଜୁକଜୁକିଆ କରବାର୍ ଚାହିଁଲେ ଜୁକଜୁକିଆ କରବେ, ଆଉ ପାଣି ବିଲକୁଲ ଦେବାର୍ ଲାଗି ନାଇଁ ଚାହିଁଲେ ପାଣି ବିଲକୁଲ ହିଁ ନାଇଁ ଦେବେ, ଶୁଖା ଶୁଖା କରବେ ବି ହେବା। ଆଉ ଏଇଟା ଆମେ ପାଣି ଟିକେ ଦେଇଛୁଁ, ଟିକେ ଟିକେ ଝୋଲ୍ ଝୋଲ୍ ହେବା, ଯେନ୍ତା ରୁଟି ସାଙ୍ଗେ ଖାଇବେ ନା, ହେଥିର୍ ଲାଗି ବୋଲି। ଆଉ ଯେ ଯେନ୍ତା ଚକଲି ବି ଖାଏସନ୍, ଚକୁଳି ବି କରାହେସି। ଆଉ ଏଟା ମସଲା କଣ ପଛେକା ଦିଆ ହେଇଛେ ବାସ୍ନା ଲାଗି, ଆଗରୁ ଦେଲେ ମ୍ୟାଗି ମସଲା ବାସ୍ନାଟା ପଳେଇ ଯାସି ତ, ହେଥିର୍ ଲାଗି ବୋଲି। ଆଉ ତାକେ ଦେଇଦେବେ, ଢାପି ଦେବେ। ତାପରେ ଏୟାରଟାଇଟ୍ ଡବା ଥି ରଖିଦେବେ, ଗରମ ଗରମ ପଛେ ଖାଇବେ। ଏଟା ଭେଣ୍ଡି ବି ଟିକେ ତରକାରୀ କରାହେଇଥିଲା, ଆଉ ଏଟା ବି ଦୁଇଟା। ଠିକ୍ ଅଛେ, ଆଜିର ଭିଡ଼ିଓ ମୁଇଁ ରଖୁଛେଁ, ବାଏ।